ଜୁହାର, ଜୟ ମା ସମଲେଇ। ଜାନିଥିବେ, କାଲକେ ହଉଛେ ଆମର ଗଣେଶ ପୂଜା, ଆର୍ ପରଦିନ ହଉଛେ ଆମର ନୂଆଖାଇ। ଆର୍ ଯେନ୍ ମାନେ ଯଦି ଟିଟଲାଗଡ଼ରୁ ସମ୍ବଲପୁରକେ ଯଦି ଯିବାକେ ଚାହୁଁଛନ୍ କି ସମ୍ବଲପୁରରୁ ଯଦି ଟିଟଲାଗଡ଼ ଯଦି ଆସବାକେ ଚାହୁଁଛନ୍ ବୋଲେ, କେନ୍ ଆଡୁ ଯିମା ଟ୍ରେନ୍ ଆର୍ କେନ୍ କେନ୍ ଟ୍ରେନ୍ ଯାଉଛେ, ଟାଇମ୍ ଟେବୁଲ୍ ବି ଦେଖମା। ଦେଖି ପାରୁଥିବେ, ଏଟା ହଉଛେ ଟିଟଲାଗଡ଼ ଜଙ୍କସନ। ଟିଟଲାଗଡ଼ ଜଙ୍କସନ ଆମେ ଉପରେ ଯିମା ରାୟପୁର, ଇଆଡ଼କେ ଯିମା ଆମେ ବିଶାଖାପାଟଣାକେ ଯିମା, ରାୟଗଡ଼ା ଦେଇକରି ବିଶାଖାପାଟଣାକେ ଯାଇପାରମା। ଟିଟଲାଗଡ଼ରୁ ଆମେ ଯଦି ସମ୍ବଲପୁର ଆଡ଼କେ ଯିବାର୍କେ ଚାହୁଁଛେ ବୋଲେ, ଟିଟଲାଗଡ଼ନୁ ଆମେ ଇଆଡ଼କେ ଯିମା, ଇଆଡ଼କେ ଯିମା ବଲାଙ୍ଗୀର, ଇଆଡ଼କେ ଯିମା ବଲାଙ୍ଗୀର ଦେଇକରି ଆମେ ବରଗଡ଼, ସିଧା ସମ୍ବଲପୁର ଯିମା। ବୋଲେ ପହଲା ଆମେ ଟିଟଲାଗଡ଼ନୁ ଆମର ସିକେର ଗୁଟେ ଷ୍ଟେସନ ପଡ଼ବା, ସିକେରନୁ ବଡ଼ମାଲ, ବଡ଼ମାଲନୁ ସଇଁତଲା, ସଇଁତଲାନୁ ପଡ଼ବା ସିଧା ଦେଗାଁ ରୋଡ, ଦେଗାଁରୁ ସିଧା ଆଗକେ ଆମର ଇନ ପଡ଼ବା ବଲାଙ୍ଗୀର ଜଙ୍କସନ। ଦେଖି ପାରୁଥିବେ, ବଲାଙ୍ଗୀର ଜଙ୍କସନରୁ ଆମେ ଇଆଡ଼କେ ଗୁଟେ ଲାଇନ୍ ଯାଇଛେ, ଇଟା ସିଧା ଆମେ ଯିମା ସୋନପୁର ବୌଦ୍ଧ ଆଡ଼କେ ଯାଇପାରମା। ବଲାଙ୍ଗୀର ଜଙ୍କସନ ସିଧା ଆଗକେ ଆମର ଲୋଇସିଙ୍ଗା, ଲୋଇସିଙ୍ଗାର ଆଗକେ ଆମର ଖଲିଆପାଲି, ଖଲିଆପାଲିନୁ ଆଗକେ ଆମର ଡୁଙ୍ଗରିପାଲି, ଡୁଙ୍ଗରିପାଲିନୁ ଆଗକେ ଆମର ବରପାଲି, ବରପାଲିନୁ ଆଗକେ ଆମର ବରଗଡ଼ ରୋଡ। ବରଗଡ଼କେ ବି ଯେନ୍ ମାନେ ଯଦି ଟିଟଲାଗଡ଼ନୁ ଆସୁଛନ୍ ବୋଲେ ସିଧା ଇ ରୋଡରେ ଟ୍ରେନ୍ ଆସବା। ବରଗଡ଼ ରୋଡନୁ ସିଧା ଆଗକେ ଆମର ଦେବାଲ, ଦେବାଲନୁ ଅତାବିରା, ଅତାବିରାନୁ ଗଡ଼ଭଙ୍ଗା, ଗଡ଼ଭଙ୍ଗାନୁ ସିଧା ଇନ ଗୁଟେ ଅଛେ ଆମର ଷ୍ଟେସନଟେ, ଗୁଟେ ଅଛେ ଆମର railway station, Hirakud railway station. Hirakud railway ଷ୍ଟେସନରୁ ଆମେ ଯଦି ଆଗକେ ଯିମା ବେଲେ ଇନ ଅଛେ ଆମର ମହାନଦୀ, ଇଟା ମହାନଦୀ। ମହାନଦୀରୁ ଆଗକେ ଯିମା ବେଲେ ଇନ ଅଛେ ଆମର ସମ୍ବଲପୁର ଜଙ୍କସନ ରେଲୱେ ଷ୍ଟେସନ, ଇଟା ଅଛେ ସମ୍ବଲପୁର ଜଙ୍କସନ। ସମ୍ବଲପୁର ଜଙ୍କସନରୁ ଫେର୍ ସିଧା ସିଧା ଆଗକେ ଯିମା ବେଲେ ଇନ ତିନ୍ ଛକ ଯେନ୍ ଅଛେ, ଗୁଟେ ସିଧା ଉପରେ ଯାଇଛେ, ଉପରକେ ଯିବା ବେଲେ ସିଧା ଆମେ ଝାରସୁଗୁଡ଼ା ଆଡ଼େ ଯାଇପାରମା, ଆର୍ ଆମେ ତଲକେ ଯିମା ବେଲେ ଆମେ ଅନୁଗୁଳ ଢେଙ୍କାନାଳ ଆଡ଼କେ ଯାଇପାରମା, ହେଲା। ବଟ୍ ଟିଟଲାଗଡ଼ରୁ ସମ୍ବଲପୁର ଯଦି ଆସମା ବେଲେ ବରଗଡ଼, ବଲାଙ୍ଗୀର ଦେଇକରି ଆମର ହୀରାକୁଦ ଦେଇକରି ସମ୍ବଲପୁର ଆସମା। ଦେଖିପାରିଲେ, ସିଧା ରେଲୱେ ରୁଟ୍ ଦେଖିପାରିଲେ, ରେଲୱେ ମେପ୍ ଦେଖିପାରିଲେ। କାରଣ ଦେଖମା ଆମେ ଟିଟଲାଗଡ଼ରୁ ସମ୍ବଲପୁର କେନ୍ କେନ୍ ଟ୍ରେନ୍ ଆସୁଛେ, ଡେଲି ଟ୍ରେନ୍, ଆର୍ ସମ୍ବଲପୁରରୁ ଟିଟଲାଗଡ଼ କେନ୍ କେନ୍ ଟ୍ରେନ୍ ଯାଉଛେ, ଡେଲି ଟ୍ରେନ୍। ଚାଲୁନ୍ ଦେଖମା ଆମେ ହ୍ୱାର is ମାଇ ଟ୍ରେନ୍‌ରେ ଟାଇମ୍ ଟେବୁଲ୍ ଦେଖମା। ଦେଖି ପାରୁଥିବେ, ଆମେ ହ୍ୱାର is ମାଇ ଟ୍ରେନ୍‌କେ ଆସିଗଲା। ହ୍ୱାର is ମାଇ ଟ୍ରେନ୍ ଇନ ପହଲା ମାରିଦେମା ଟିଟଲାଗଡ଼ ଆମର ସମ୍ବଲପୁର ଯିବା ଯେ, ଟିଟଲାଗଡ଼ ରେଲୱେ ଷ୍ଟେସନ କୋଡ୍ TIG, Sambalpur railway station code SBP। Find train ମାରିଦେମା ବେଲେ ଦେଖି ପାରୁଥିବେ, ଇନ ବହୁତ ସାରା ଟ୍ରେନ୍ ମାନେ ଆସୁଛେ ଇଟା। ବହୁତ ସାରା ଟ୍ରେନ୍ ମାନେ ଆସୁଛେ। ବୋଲେ କେନ୍ କେନ୍ ଟ୍ରେନ୍ ଯାଉଛେ, କେତେ ହେଲେ ଟାଇମ୍ ଟେବୁଲ୍ ଚାଲୁନ୍ ଦେଖମା। ଦେଖି ପାରୁଥିବେ, ପହଲା ଗୁଟେ ଆମର ଅଛେ ଟାଟାନଗର ୱିକଲି ଏକ୍ସପ୍ରେସ। ଟାଟାନଗର ୱିକଲି ଯେନ୍ ଏକ୍ସପ୍ରେସ ଅଛେ, 18112 ଗାଡ଼ି ନମ୍ବର। ଇ ଟ୍ରେନ୍ ଯିବେ ବୋଲେ ରାତିରେ ଯଦି 1:50କେ ଯଦି ବସେ ବୋଲେ ଟିଟଲାଗଡ଼ ସମ୍ବଲପୁର ପହଞ୍ଚବା 4:40କେ ସକାଳ ପାଏ ପହଞ୍ଚବା। ଇ ଟ୍ରେନ୍ ଯାଉଛେ ମଙ୍ଗଳବାର ମଙ୍ଗଳବାର ଇ ଟ୍ରେନ୍ ଯାଉଛେ, ହେଲା। ତାପରେ ଅଛେ ଆମର ହାଟିଆ ୱିକଲି ଏକ୍ସପ୍ରେସ। ଇ ଟ୍ରେନ୍ ଯିବେ ବୋଲେ ଇ ଟ୍ରେନ୍ ବୁଧବାରକେ ବୁଧବାର ଯାଉଛେ, ଗାଡ଼ି ନମ୍ବର ହଉଛେ 18638 ଗାଡ଼ି ନମ୍ବର। ଇଟା ରାତିରେ 1:50ରେ ବସେ ବୋଲେ 4:40କେ ଇଟା ବୋଲେ ପହଞ୍ଚାବା ସମ୍ବଲପୁରକେ। ତାପରେ ଅଛେ ଆମର ପୁରୀ ୱିକଲି ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ ଡାଇରେକ୍ଟ ଆମର ପୁରୀ ଯାଇପାରବେ। ଇ ଟ୍ରେନ୍ ଯିବେ ବୋଲେ ଗାଡ଼ି ନମ୍ବର 12993, 4:45 ଯଦି ବସେ ବୋଲେ ଟିଟଲାଗଡ଼ନ ସକାଳ ପୁଆ 7:30 ପହଞ୍ଚାବା ସମ୍ବଲପୁରକେ। ଇ ଟ୍ରେନ୍ ଆମର ରବିବାରକେ ରବିବାର ଇ ଟ୍ରେନ୍ ଯାଉଛେ। ତାପରେ ଅଛେ ଆମର ପୁରୀ ସୁରତ ପୁରୀ ଏକ୍ସପ୍ରେସ। ଇ ଟ୍ରେନ୍ ଯିବେ ବୋଲେ 22828 ଗାଡ଼ି ନମ୍ବର। ଇଟା 4:45 ଯଦି ବସେ ବୋଲେ ଟିଟଲାଗଡ଼ନ ସମ୍ବଲପୁର ପହଞ୍ଚାବା, 7:30 ପହଞ୍ଚାବା ଇଟା। ଇଟା ହଉଛେ ଆମର ବୁଧବାରକେ ବୁଧବାର ଟ୍ରେନ୍ ଯାଉଛେ, ଇଟା ପୁରୀ ଯାଇପାରବେ, ପୁରୀରୁ ସୁରତ ଯେନ୍ ଯାଉଛେ ଆମର। ତାପରେ ହଉଛେ ଆମର ଆଜମେର ପୁରୀ ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍ ଯିବେ ବୋଲେ 4:45 ଯଦି ବସେ ଟିଟଲାଗଡ଼ନ ସମ୍ବଲପୁର ପହଞ୍ଚାବା, ଇଟା ବୋଲେ 7:30କେ। ଇଟା ଆମର ଗାଡ଼ି ନମ୍ବର 20824 ଗାଡ଼ି ନମ୍ବର। ଇଟା ଟ୍ରେନ୍ ଯିବେ ବୋଲେ ଇଟା ଗୁରୁବାର ଆରୁ ଶନିବାର 2 ଦିନ ଯାଉଛେ। ତାପରେ ହଉଛେ ଆମର ମେନ୍ ଟ୍ରେନ୍, ଆମର ପଶ୍ଚିମ ଓଡ଼ିଶାର ଯେନ୍ଟା ଆମର ଟିଟଲାଗଡ଼ନୁ ସମ୍ବଲପୁର, ଝାରସୁଗୁଡ଼ା, ରାଉରକେଲା। ଇ ଟ୍ରେନ୍ ହଉଛେ ଆମର ସକାଲର ଫାର୍ଷ୍ଟ ମେନ୍ ଟ୍ରେନ୍, ହାବଡ଼ା ଇସ୍ପାତ ଏକ୍ସପ୍ରେସ। ହାବଡ଼ା ଇସ୍ପାତ ଏକ୍ସପ୍ରେସ ଯେନ୍ଟା କି ଗାଡ଼ି ନମ୍ବର 12872। ଇ ଟ୍ରେନ୍ ଯିବେ ବୋଲେ ଟିଟଲାଗଡ଼ନୁ ଇଟା ଛାଡୁଛେ 5:15କେ, ସମ୍ବଲପୁର ପହଞ୍ଚିବା 8:10କେ। ଇଟା ହଉଛେ ଡେଲି ଟ୍ରେନ୍, ଡେଲି ଇଟା। ଆଉ ଗୁଟେ ଯେନ୍ ଅଛେ ବତଉଛେ ହାବଡ଼ା ଇସ୍ପାତ ଏକ୍ସପ୍ରେସ, ଇଟା ହଉଛେ ଡେଲି ଟ୍ରେନ୍, ଦିନେ ଯାଉଛେ କୋଟାମଞ୍ଜିକେ, ଦିନେ ଯାଉଛେ ଟିଟଲାଗଡ଼ନୁ, ଦିନେ ଛାଡୁଛେ। ବୋଲେ ହେଥିର୍ ଇଟା ଆମର ଗାଡ଼ି ନମ୍ବର ବି ବଦଲି ଯାଇଛେ, ଆରୁ ଆମର ଇଟା ଯେନ୍ ଡେଟ୍ ଯେନ୍ ଇଟା ଦିନେ ଛଡା ଦିନେ ଯାଉଛେ, ଇଟା ହଉଛେ ଡେଲି ଟ୍ରେନ୍। ଇ ଟ୍ରେନ୍‌ରେ ଯଦି ଆସିବ ବୋଲେ ଆମର ଜେନେରାଲ ଆସିବ ବୋଲେ 90 ଟଙ୍କା ପଡବା ଇଟା। କିନ୍ତୁ ଟିଟଲାଗଡ଼ନୁ ସମ୍ବଲପୁର ଯଦି ଆସିବ ବୋଲେ ଜେନେରାଲରେ, ଲୋକାଲରେ ଆସିବ ବୋଲେ 90 ଟଙ୍କା ପଡବା। ତାପରେ ହଉଛେ ଆମର ଧରତୀ ଆବା ଏସି ସୁପରଫାଷ୍ଟ ଏକ୍ସପ୍ରେସ। ଇ ଟ୍ରେନ୍‌ରେ ଆସିବ ବୋଲେ ଇଟା ସକାଲେ 5:30କେ ଇଟା ଟିଟଲାଗଡ଼ନୁ ଛାଡୁଛେ, ସମ୍ବଲପୁର ପହଞ୍ଚିବା 8:20କେ। ଇଟା ଶୁକ୍ରବାରକେ ଶୁକ୍ରବାର ଆସୁଛେ ଟ୍ରେନ୍। ଟ୍ରେନ୍ ନମ୍ବର, ଗାଡ଼ି ନମ୍ବର ହଉଛେ 22838 ଗାଡ଼ି ନମ୍ବର। ତାପରେ ହଉଛେ ଆମର ହାଟିଆ ସୁପରଫାଷ୍ଟ ଏକ୍ସପ୍ରେସ, ବୁଧବାର ଆରୁ ଶୁକ୍ରବାର 2 ଦିନ ଆସୁଛେ ଟ୍ରେନ୍। 8:30କେ ଟିଟଲାଗଡ଼ନ ବସେ ବୋଲେ ସକାଲେ 11:30କେ ପହଞ୍ଚିବା ସମ୍ବଲପୁରକେ। ଗାଡ଼ି ନମ୍ବର 12836 ଗାଡ଼ି ନମ୍ବର। ତାପରେ ହଉଛେ ଆମର ଜସିଡି ହୁଗଲି ସୁପରଫାଷ୍ଟ ଏକ୍ସପ୍ରେସ। ଜସିଡି କେନ ଅଛେ ଜାନିଛନ୍? ଜସିଡି ହଉଛେ ଆମର ବାବାଧାମ ରେଲୱେ ଷ୍ଟେସନ, ଆମେ ଜସିଡି କହୁଛୁଁ। ଇ ଟ୍ରେନ ଯିବେ ବେଲେ ଗାଡ଼ି ଆମର 12375 ଗାଡ଼ି ନମ୍ବର। ସକାଲେ 8:30 କେ ଯଦି ବସବେ ବେଲେ ଏଟା 11:30 କେ ସମ୍ବଲପୁର ପହଞ୍ଚିବେ। ଇ ଟ୍ରେନ ରବିବାର କେ ରବିବାର ଯାଉଛି। ତାପରେ ହଉଛେ ଆମର ଟାଟାନଗର ସୁପରଫାଷ୍ଟ ଏକ୍ସପ୍ରେସ, ଏଟା ହଉଛେ ଗାଡ଼ି ନମ୍ବର 12890। 8:30 କେ ଯଦି ବସବେ ବେଲେ ଟିଟଲାଗଡ଼ ନ ସକାଲେ 11:30 କେ ପହଞ୍ଚିବା ସମ୍ବଲପୁର କେ। ଏଟା ହଉଛେ ଆମର କେବେ ଏଟା ମଙ୍ଗଳବାର ମଙ୍ଗଳବାର ଟ୍ରେନ ଯାଉଛି। ତାପରେ ହଉଛେ ଆମର ବନାରସ ଏକ୍ସପ୍ରେସ। ବନାରସ ଏକ୍ସପ୍ରେସ ଯଦି ଆସବେ ବେଲେ 1945 କେ ଏଟା ଛାଡ଼ବା ଟିଟଲାଗଡ଼ ନ ବେଲେ ଏଟା 12:30 କେ ସମ୍ବଲପୁର ପହଞ୍ଚିବା। ଗାଡ଼ି ନମ୍ବର 18523, ଏଟା ଇ ଟ୍ରେନ ଆସବେ ବେଲେ ରବିବାର ଆର୍ ବୁଧବାର 2 ଦିନ ଯାଉଛି। ତାପରେ ହଉଛେ ଆମର ମେନ୍ ଟ୍ରେନ ଟିଟଲାଗଡ଼ ବିଲାସପୁର ପ୍ୟାସେଞ୍ଜର ଟ୍ରେନ। ଆମର ପ୍ୟାସେଞ୍ଜର ଟ୍ରେନ ଯେନ୍ ଅଛେ ଆମର ଟିଟଲାଗଡ଼ ବିଲାସପୁର ଟ୍ରେନ ଯାଉଛେ, 58213 ଗାଡ଼ି ନମ୍ବର। 10 ବଜେ ବସବେ ଟିଟଲାଗଡ଼ ନ, ଏଟା 1:50 କେ 2 ବଜେ କେ ସମ୍ବଲପୁର ପହଞ୍ଚିବେ। ଏଟା ହଉଛେ ଆମର ପ୍ୟାସେଞ୍ଜର ଟ୍ରେନ, 45 ଟଙ୍କାରେ ଆସିପାରବେ ଟିଟଲାଗଡ଼ ନ ସମ୍ବଲପୁର, ଡେଲି ଟ୍ରେନ ଏଟା, ଡେଲି ପ୍ୟାସେଞ୍ଜର ଏଟା ହଉଛେ। 10 ବଜେ ବସବେ ବେଲେ 1:50 କେ ସମ୍ବଲପୁର ପହଞ୍ଚିବେ। ଏଟା ବଲାଙ୍ଗୀର, ବରଗଡ଼, ବରପାଲି, ଡୁଙ୍ଗରିପାଲି, ଅତାବିରା, ଗୋଡ଼ଭଙ୍ଗା ସବୁ ଷ୍ଟେସନରେ ଏଟା ଇ ଟ୍ରେନଟା ଅଟକିବା, ପ୍ୟାସେଞ୍ଜର ଟ୍ରେନ। ହେଲା, ଆଉ କମେଣ୍ଟ କରିବେ ଆମର ଇ ରୁଟରେ, ଟିଟଲାଗଡ଼ ସମ୍ବଲପୁର ରୁଟରେ ମେମୁ ଟ୍ରେନ ଚଲବା କି ନାଇଁ ଚଲେ, ଦରକାର ଅଛେ କି ନାଇଁ ନ, ଇ କମେଣ୍ଟ କରିବେ। ତାପରେ ହଉଛେ ଆମର ପୁରୀ ହୁଗଲି ସୁପରଫାଷ୍ଟ ଏକ୍ସପ୍ରେସ, ଯେନ୍ଟା କି ଏଟା ସୋମବାର କେ ସୋମବାର ଯାଉଛେ। ଏଟା ସକାଲେ 10:55 କେ ଛାଡ଼ବା ବେଲେ ସମ୍ବଲପୁର ପହଞ୍ଚିବା 1:30 କେ, 1:30 ବଜେ ପହଞ୍ଚୁଛେ ଏଟା। ଗାଡ଼ି ନମ୍ବର 20858, ଗାଡ଼ି ନମ୍ବର, ସୋମବାର କେ ସୋମବାର ଟ୍ରେନ ଯାଉଛେ। ତାପରେ ହଉଛେ ଆମର ଜୁନାଗଡ଼ ରୁଟ ସମ୍ବଲପୁର ପ୍ୟାସେଞ୍ଜର। ଇ ଟ୍ରେନଟା ଯେନ୍ଟା ଡେଲି ଟ୍ରେନ, ଏଟା ବି ଆମର ପ୍ୟାସେଞ୍ଜର ଟ୍ରେନ, ଏଟା ହଉଛେ ଆମର ଡେଲି ଟ୍ରେନ ଜୁନାଗଡ଼ ରୁଟ। ଜୁନାଗଡ଼ କେନ ଅଛେ? ଭବାନୀପାଟଣାର ଆଗକେ ଅଛେ ଜୁନାଗଡ଼ ରୁଟ, 58304 ଗାଡ଼ି ନମ୍ବର। ଏଟା ହଉଛେ ଟିଟଲାଗଡ଼ ନୁ ବସଲେ 12:50 କେ ସମ୍ବଲପୁର ପହଞ୍ଚିବା, ବେଲବୁଡ଼ା 5:45 କେ ପହଞ୍ଚିବା ଏ ଟ୍ରେନଟା। ଜୁନାଗଡ଼ ରୁ ସମ୍ବଲପୁର କେ ପ୍ୟାସେଞ୍ଜର ଟ୍ରେନ ଚଲୁଛେ, ଡେଲି ଟ୍ରେନ ଏଟା, 45 ଟଙ୍କାରେ ଯାଇ ପାରବେ। ତାପରେ ହଉଛେ ଆମର ସମଲେଶ୍ୱରୀ ଏକ୍ସପ୍ରେସ। ସମଲେଶ୍ୱରୀ ଏକ୍ସପ୍ରେସ ହଉଛେ ଜଗଦଲପୁର ନୁ ହାୱଡ଼ା ଯାଉଛେ ଏ ଟ୍ରେନଟା। ଏ ଟ୍ରେନ ଯିବେ ବେଲେ ଆମର ସିଧା ଝାରସୁଗୁଡ଼ା, ରାଉରକେଲା ଦେଇରେ ହାୱଡ଼ା ଯାଇ ପାରବେ। 18006 ଗାଡ଼ି ନମ୍ବର। ଏଟା ଆମର ଛାଡୁଛେ ଟିଟଲାଗଡ଼ ନୁ 2:45 ଛାଡ଼ବା ବେଲେ 6:10 କେ ସମ୍ବଲପୁର ପହଞ୍ଚିବା ଏଟା। ଡେଲି ଟ୍ରେନ ଏଟା, ଡେଲି ଟ୍ରେନ 75 ଟଙ୍କାରେ ଯାଇ ପାରବେ। ତାପରେ ହଉଛେ ଆମର ନାଗାବଲି ସୁପରଫାଷ୍ଟ ଏକ୍ସପ୍ରେସ, 3:10 କେ ଯଦି ବସବେ ଟିଟଲାଗଡ଼ ନୁ, ଏଟା ପହଞ୍ଚାବା 6:45 କେ ସମ୍ବଲପୁର କେ। ହେଲା, ଏଟାରେ ଯିବେ ବେଲେ 20810 ଗାଡ଼ି ନମ୍ବର, ନାଗାବଲି ସୁପରଫାଷ୍ଟ ଏକ୍ସପ୍ରେସ। ଏଟା ରବିବାର ଆରୁ ମଙ୍ଗଳବାର, ବୁଧବାର 3 ଦିନ ଯାଉଛେ ଟ୍ରେନ। ତାପରେ ଆମର ସମ୍ବଲପୁର ଇଣ୍ଟରସିଟି ଏକ୍ସପ୍ରେସ, ଯେନ୍ଟା କି ଆମେ ରାୟଗଡ଼ା ନୁ ସମ୍ବଲପୁର ଯେନ୍ ଯାଉଛେ, ଆମର ରାୟଗଡ଼ା ଇଣ୍ଟରସିଟି କହୁଛୁଁ, ଏଟା ସେଟା ଆମର ଟ୍ରେନ। ଗାଡ଼ି ନମ୍ବର ହଉଛେ 18302 ଗାଡ଼ି ନମ୍ବର। ଏଟାରେ ଯିବେ ବେଲେ ଏଟା ସନ୍ଧ୍ୟା 4 ବଜେ ବସବେ ବେଲେ, 4 ବଜେ ଟିଟଲାଗଡ଼ ନୁ 7:30 କିରା ସମ୍ବଲପୁର ପହଞ୍ଚିବା। ଏଟା ହଉଛେ ଆମର ଡେଲି ଟ୍ରେନ, 75 ଟଙ୍କାରେ ଯାଇ ପାରବେ ଏଟା। ତାପରେ ହଉଛେ ଆମର ଟାଟାନଗର ଏକ୍ସପ୍ରେସ, ଟାଟାନଗର ଏର୍ନାକୁଲମ ଟାଟାନଗର ଏକ୍ସପ୍ରେସ, ଏଟା ହଉଛେ 18190 ଗାଡ଼ି ନମ୍ବର। ଏ ଟ୍ରେନ ଯିବେ ବେଲେ 6:15 କେ ବସଲେ ଟିଟଲାଗଡ଼ ଜଙ୍କସନରେ 9:30 କି ରାତିକା ସମ୍ବଲପୁରରେ ପହଞ୍ଚିବେ। ଏଟା ବି ଡେଲି ଟ୍ରେନ। ଟାଟାନଗର ଜଙ୍କସନ, ଟାଟାନଗର ଏକ୍ସପ୍ରେସ, ସମ୍ବଲପୁର ଇଣ୍ଟରସିଟି ଦୁଇଟା ହଉଛେ ଡେଲି ଟ୍ରେନ। ତାପରେ ହଉଛେ ଆମର ବରୌନୀ ସ୍ପେଶାଲ ଫାୟାର ସମର ସ୍ପେଶାଲ। ଏ ଟ୍ରେନ ଯିବେ ବେଲେ ଗାଡ଼ି ନମ୍ବର 06055, ଏଟା ଗାଡ଼ି ନମ୍ବର। ଏଟା 6:25 କେ ଯଦି ବସବେ ଟିଟଲାଗଡ଼ ନୁ, ରାତିରେ 9:30 କେ ପହଞ୍ଚାବା ଏ ଟ୍ରେନ। ଏ ଟ୍ରେନ ରବିବାର କେ ରବିବାର ଯାଉଛି। ତାପରେ ହଉଛେ ଆମର ଧାନବାଦ ସ୍ପେଶାଲ ଫାୟାର ସ୍ପେଶାଲ। ଏ ଟ୍ରେନ ଯିବେ ବେଲେ ଗାଡ଼ି ନମ୍ବର 06063 ଗାଡ଼ି ନମ୍ବର। 6:25 କେ ଯଦି ବସବେ ବେଲେ ବେଲବୁଡ଼ା କେ ଟିଟଲାଗଡ଼ ନୁ 9:30 କେ ପହଞ୍ଚାବା ଏ ଟ୍ରେନ ସମ୍ବଲପୁର କେ। ଏ ଟ୍ରେନ ଯାଉଛି ଶନିବାର କେ ଶନିବାର ଟ୍ରେନ ଯାଉଛି। ତାପରେ ହଉଛେ ଆମର ପୁରୀ ସୁପରଫାଷ୍ଟ ଏକ୍ସପ୍ରେସ। ଏ ଟ୍ରେନ ଯିବେ ବେଲେ 12145 ଗାଡ଼ି ନମ୍ବର। 7:05 କେ ଯଦି ବସବେ ବେଲେ ଟିଟଲାଗଡ଼ ନୁ ସମ୍ବଲପୁର ପହଞ୍ଚାବା ଏଟା ରାତି 10 ବଜେ। ଏ ଟ୍ରେନ ଯାଉଛେ ଆମର ସୋମବାର କେ ସୋମବାର ଟ୍ରେନ ଯାଉଛେ। ଧାନବାଦ ଏକ୍ସପ୍ରେସ, ଯେନ୍ ଆମେ LP Dhanbad ଯାଉଛେ ଆମର, ଏଟା ଗାଡ଼ି ନମ୍ବର 13352, 13352, ୟା 7:20 ଦେଇ ବସଲେ ଟିଟଲାଗଡ଼ ନୁ ରାତିରେ 10:30 କେ ସମ୍ବଲପୁର ପହଞ୍ଚିବା। ଏଟା ହଉଛେ ଆମର ଡେଲି ଟ୍ରେନ, ଡେଲି ଯିବେ। ହେଲା, ଏଟା ଆମର ଧାନବାଦ ଯାଇପାରବେ, ରାଉରକେଲା ନୁ ସେ ଧାନବାଦ ଯାଇପାରବେ, ରାଞ୍ଚି ଦେଇକରି ଧାନବାଦ ଯାଇପାରବେ। ତାପରେ ଅଛେ ଆମର 8:10 କେ ଅଛେ ଟ୍ରେନ, ପୁରୀ ସୁପରଫାଷ୍ଟ ଏକ୍ସପ୍ରେସ, ପୁରୀ ଯାଇପାରବେ, 20862 ଗାଡ଼ି ନମ୍ବର। 8:10 କେ ଯଦି ବସବେ ବେଲେ 11:15 କେ ସମ୍ବଲପୁର ପହଞ୍ଚିବେ। ଏ ଟ୍ରେନ ଯିବେ ବେଲେ ଏଟା ଆମର 20862 ଗାଡ଼ି ନମ୍ବର, ସିଧା ଆମର 8:10 କେ ବସବେ ବେଲେ 11:15 କେ ପହଞ୍ଚିବା। ଏଟା ଶନିବାର କେ ଶନିବାର ଏ ଟ୍ରେନ 90 ଟଙ୍କାରେ ଯାଇପାରବେ। ସିଧା ଆମର ସୁପରଫାଷ୍ଟ ଲାଗି ଏଥିର୍ 15 ଟଙ୍କା ଅଧିକା ନଉଛି। ତାପରେ ଅଛେ ଆମର ଦୁର୍ଗ ପୁରୀ ଏକ୍ସପ୍ରେସ। ଦୁର୍ଗ ପୁରୀ ଏକ୍ସପ୍ରେସ ଯେନ୍ଟା ଅଛେ ଆମର ଡେଲି ଟ୍ରେନ, ଦୁର୍ଗରୁ ବାହାରୁଛେ, ସିଧା ଆମର ପୁରୀ ଯାଉଛେ, 18426 ଗାଡ଼ି ନମ୍ବର। 9 ବଜେ ବସବେ ବେଲେ ଟିଟଲାଗଡ଼ ନୁ 12:30 ରାତିକା ସମ୍ବଲପୁର କେ ପହଞ୍ଚିବେ। ଏଟା ଆମର ଦୁର୍ଗ ପୁରୀ ଏକ୍ସପ୍ରେସ ଯିବେ ବେଲେ ଏଟା ଡେଲି ଟ୍ରେନ। ଏଟା 75 ଟଙ୍କାରେ ଯାଇପାରବେ ଟିଟଲାଗଡ଼ନୁ ସମ୍ବଲପୁରକେ। ତାରପରେ ଯେ ଆମର ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ, ଯେନ୍ଟା କି ଜଗଦଲପୁରନୁ ରାଉରକେଲା ଯେନ୍ ଯାଉଛେ ଏକ୍ସପ୍ରେସ, ଆମର ଇଣ୍ଟରସିଟି ଏକ୍ସପ୍ରେସଟା, ଏଟା ଏ ଟ୍ରେନରେ ଯିବେ 18108 ଗାଡ଼ି ନମ୍ବର, 11:45କେ ଯଦି ବସିବେ ବେଲେ ଟିଟଲାଗଡ଼ନ ସମ୍ବଲପୁର ପହଞ୍ଚିବା, ଏଟା ରାତିର୍ 2:50କେ ସମ୍ବଲପୁରକେ ପହଞ୍ଚିବେ। ତ ଏନ୍ତା କିଛି ଆମର ଟ୍ରେନ୍ ଟାଇମ୍ ଟେବୁଲ ଦେଖି ପାରଲେ, ଟିଟଲାଗଡ଼ରୁ ସମ୍ବଲପୁରକେ ଦେଖି ପାରଲେ। ତାରପରେ ଆମେ ଦେଖମା ସମ୍ବଲପୁର ଟିଟଲାଗଡ଼କେ କେନ୍ କେନ୍ ଟ୍ରେନ୍, ଡେଲି ଟ୍ରେନ୍ ଯାଉଛେ, ନୂଆଖାଇ ଲାଗି ଯାଇ ପାରବେ। ଦେଖିପାରୁଥିବେ, ମୁଇଁ ପୁରା ଡେଲି ଟ୍ରେନ୍ ଦେଖେଇ ଦଉଛେଁ। ପୁରୀ ଦୁର୍ଗ ଏକ୍ସପ୍ରେସ, ଇଟା ରାତି 2:25କେ ଯଦି ବସବେ ବେଲେ ସମ୍ବଲପୁରରେ, ସିଧା ଆମର ବରଗଡ଼, ବଲାଙ୍ଗୀର, ବରପାଲି, ଡୁଙ୍ଗରିପାଲି ଦେଇକରି ଇ ଟ୍ରେନ୍ଟା ଯାଉଛେ, ସିଧା ଆମର ଟିଟଲାଗଡ଼କେ ପହଞ୍ଚିବା ସକାଲେ 5:30କେ ଇଟା ପହଞ୍ଚିବା। ହେଲା, 18425 ଗାଡ଼ି ନମ୍ବର ହଉଛେ ଆମର ପୁରୀ ଦୁର୍ଗର। ତାରପରେ ଯେ ଆମର ଡେଲି ଟ୍ରେନ୍ ଦେଖମା ବେଲେ ଆମର ରାୟଗଡ଼ା ଇଣ୍ଟରସିଟି ଏକ୍ସପ୍ରେସ, ଯେନ୍ଟା କି ଆମର ସାଡୁ ଆସଲାଟା ବତଉଥିଲା ସମ୍ବଲପୁର ଇଣ୍ଟରସିଟି ଏକ୍ସପ୍ରେସ, ଇଟା ଇଆଡୁ ଗଲାଟା ହଉଛେ ଆମର ରାୟଗଡ଼ା ଇଣ୍ଟରସିଟି ଏକ୍ସପ୍ରେସ। ସମ୍ବଲପୁର ରାୟଗଡ଼ା ଇ ଟ୍ରେନ୍ ଯାଉଛେ, ଏଥିରେ ରାୟଗଡ଼ା ଇଣ୍ଟରସିଟି ଏକ୍ସପ୍ରେସ ଲେଖା ଅଛି। ଗାଡ଼ି ନମ୍ବର ହଉଛେ 18301 ଗାଡ଼ି ନମ୍ବର। ଇ ଟ୍ରେନ୍ ଯିବେ ବେଲେ ସକାଲେ 6:05କେ ଯଦି ଆମର ସମ୍ବଲପୁର ଛାଡ଼ବା ବେଲେ ଟିଟଲାଗଡ଼େ ପହଞ୍ଚବା 9:05କେ। ହେଲା, ଇଟା ଆମର 75 ଟଙ୍କାରେ ଯାଇପାରବେ ଟିଟଲାଗଡ଼କେ। ତାରପରେ ହଉଛେ ଆମର ସମ୍ବଲପୁର ଜୁନାଗଡ଼ ରୋଡ ପ୍ୟାସେଞ୍ଜର ଟ୍ରେନ୍। ଇ ଟ୍ରେନ୍ ଯିବେ ବେଲେ ଇଟା ହଉଛେ ଡେଲି ଟ୍ରେନ୍, ରାୟଗଡ଼ା ଇଣ୍ଟରସିଟି ଯିବେ ଡେଲି ଟ୍ରେନ୍ ଇଟା। ଆର୍ ଆମର ପ୍ୟାସେଞ୍ଜର ଟ୍ରେନ୍ ଯିବେ ବେଲେ ଇଟା 58303 ଗାଡ଼ି ନମ୍ବର, 6:45କେ ଛାଡୁଛେ ଇଟା। ଆମର ରାୟଗଡ଼ା ଇଣ୍ଟରସିଟିର ପରେ ପରେ ଛାଡୁଛେ, 6:45 ଛାଡ଼ବା ବେଲେ ଇଟା 10:40କେ ଇଟା ଟିଟଲାଗଡ଼କେ ପହଞ୍ଚି ପାରବେ। ଇଟା 45 ଟଙ୍କାରେ ଯାଇପାରବେ ଆମର ପ୍ୟାସେଞ୍ଜର ଟ୍ରେନ୍ରେ, ଆର୍ ରାୟଗଡ଼ା ଇଣ୍ଟରସିଟିରେ ଯିବେ ବେଲେ 75 ଟଙ୍କାରେ ଯାଇପାରବେ। ହେଲା, ତାରପରେ ହଉଛେ ଆମର ସମଲେଶ୍ୱରୀ ଏକ୍ସପ୍ରେସ, ଲାଗି ଲାଗି କେତେଟା ଅଛେ ଦେଖିପାରୁଥିବେ। ସମଲେଶ୍ୱରୀ ଏକ୍ସପ୍ରେସ ଯିବାର ବେଲେ ଗାଡ଼ି ନମ୍ବର 18005, ଇ ଟ୍ରେନ୍ ଯିବାର ବେଲେ 9:05କେ ସମ୍ବଲପୁର ଛାଡ଼ବା ବେଲେ 12 ବଜେକେ ଆମର ଟିଟଲାଗଡ଼କେ ପହଞ୍ଚବା। ଇଟା ହଉଛେ ଆମର ଡେଲି ଟ୍ରେନ୍। ହେଲା, ତାରପରେ ଆମେ ଦେଖମା ବେଲେ ବିଲାସପୁର ଟିଟଲାଗଡ଼ ପ୍ୟାସେଞ୍ଜର ଟ୍ରେନ୍, ଡେଲି ଟ୍ରେନ୍ ଯିବା ବେଲେ 58214 ଗାଡ଼ି ନମ୍ବର। ଇଟା ବେଲାର 2 ବଜେ ଯଦି ବାହାରମା ବେଲେ ସମ୍ବଲପୁରରୁ ଇଟା ବେଲବୁଡ଼ା 7 ବଜେ ଇଟା ଟିଟଲାଗଡ଼କେ ପହଞ୍ଚବା। ଇଟା ବି ଡେଲି ଟ୍ରେନ୍, 45 ଟଙ୍କା ଯିବା ପ୍ୟାସେଞ୍ଜର ଟ୍ରେନ୍। ତାରପରେ ଆମର କଟାମଞ୍ଜି ଇସ୍ପାତ ଏକ୍ସପ୍ରେସ, କଟାମଞ୍ଜି ଇସ୍ପାତ ବି ଆମର ଡେଲି ଟ୍ରେନ୍ ଇଟା 4 ବଜେ ବାହାରମା ବେଲେ 7:45କେ ଇଟା ପହଞ୍ଚବା ଟିଟଲାଗଡ଼କେ। ତାରପରେ ହଉଛେ ଆମର ଜଗଦଲପୁର ଇଣ୍ଟରସିଟି ଏକ୍ସପ୍ରେସ, ଯେନ୍ଟା କି ରାଉରକେଲାରୁ ଜଗଦଲପୁର ଯାଉଛେ ଟ୍ରେନ୍ଟା, 18107 ଗାଡ଼ି ନମ୍ବର। 8:50କେ ଯଦି ବାହାରମା ବେଲେ ବସମା 8:50 ଯଦି ସମ୍ବଲପୁରରେ ବେଲେ 11:40କେ ଇଟା ଟିଟଲାଗଡ଼କେ ପହଞ୍ଚବା। ଇଟା ବି ଡେଲି ଟ୍ରେନ୍। ତାରପରେ ଆଉ ଗୁଟେ ହଉଛେ ଆଲ୍ଲାପୁଜା ଏକ୍ସପ୍ରେସ। ଆଲ୍ଲାପୁଜା ଏକ୍ସପ୍ରେସ ଯେନ୍ ଅଛେ 13351 ଗାଡ଼ି ନମ୍ବର। ଇ ଟ୍ରେନ୍ ଯିମା ବେଲେ 10:40କେ ଯଦି ରାତିକେ ବସମା ବେଲେ 1:25କେ ରାତିକା ଟିଟଲାଗଡ଼କେ ପହଞ୍ଚବା ଇ ଟ୍ରେନ୍ ଯିମା ବେଲେ। ହେଲା, ଏନ୍ତା କିଛି ଆମର ସିଧା ଦେଖି ପାରଲେ ସମ୍ବଲପୁର ଟିଟଲାଗଡ଼କେ କେନ୍ କେନ୍ଟା ଡେଲି ଟ୍ରେନ୍ ଯାଉଛେ ଯେ, ହେଲା। ତାରପରେ ଆଉ ଗୁଟେ ଯେନ୍ ଏର୍ନାକୁଲମ ମୁଇଁ ଛାଡ଼ିଦେନି, ଏର୍ନାକୁଲମ ଜଙ୍କସନ ଯେନ୍ ଗୁଟେ ବତଉଛେ, ଏର୍ନାକୁଲମ ଜଙ୍କସନ ଏକ୍ସପ୍ରେସ, 10:55କେ ଯଦି ବସମା ବେଲେ ସମ୍ବଲପୁରରେ, ଇଟା ଆମର 1:50କେ ଇଟା ବେଲାକେ, ଖରା ଖରା ଯିମା ଇଟା, ବେଲାକେ 1:50କେ ଆମର ଟିଟଲାଗଡ଼କେ ପହଞ୍ଚବା, ଗାଡ଼ି ନମ୍ବର 18189 ଗାଡ଼ି ନମ୍ବର। ଇ ଟ୍ରେନ୍ ଯିଲେ 75 ଟଙ୍କା ଲାଗୁଛେ ଇଟା। ତ ଏନ୍ତା କିଛି ଆମର ଆଜିର ଭିଡିଓ ଥିଲା, ସମ୍ବଲପୁର ଜଙ୍କସନରୁ ଟିଟଲାଗଡ଼ ଜଙ୍କସନକେ ଟ୍ରେନ୍ ଟାଇମ୍ ଟେବୁଲ ଦେଖି ପାରଲେ, ଆଉ ଆମର ଟିଟଲାଗଡ଼ ଜଙ୍କସନରୁ ସମ୍ବଲପୁର ଜଙ୍କସନକେ ଗଲେ ଟାଇମ୍ ଟେବୁଲ ଦେଖି ପାରଲେ, ରେଲୱେ ମ୍ୟାପ୍ରେ ବି ଦେଖି ପାରଲେ। ତ ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.